Hello guys, good morning, welcome to my new vlog. ଆମର୍ ଆଡ଼େ ଏତ୍କି ଥଣ୍ଡା ଲାଗୁଛେ ଯେ କହନି, ସକାଲୁ ପୁରା ଉଠବାର୍ ପୁରା ବହୁତ ମୁସ୍କିଲ୍ ହେଇଯାଉଛେ। ଏଖେନ୍ ତ ଖରା ଟିକେ ଟିକେ ଦେଲାନ ବେଲେ ମୁଇଁ ଉଠଲି, ବ୍ରଶ୍ ଫ୍ରଶ୍ କରଲି। ଆଉ ଦେଖ, ଖରା ନେ ଟିକେ ଦେଖ ଠିଆ ହେଇଛେଁ। ଆମର୍ ମିଟୁକେ ତ ରୁମ୍ ଭିତରେ ରଖସୁଁ, ସେଇ ଏଖେନ୍ ତାକେ ଖରାକେ ଆନି ପକେଇଛେଁ। ଆଏଁ? କାଣା କହିଲୁ? ଦେଖିଲ, ଆମର ମିଟୁ କାଣା ଗୁଟେ କହେଲା। ଥଣ୍ଡା ଲାଗୁଛେ ତୋକେ? ହେଁ? ନା ମିଟୁ? ଭାଇ ସାହେବ, କାଣା ଗୁଟେ କହେଲା ଯେ ମୁଇଁ ତ ବୁଝି ନି ପାରିଲି। ବେଲେ ଚલો, ଏଖେନ୍ ତ ମୋର୍ କଲେଜ ଯିବାର ଟାଇମ୍ ହେଲାନ। ଆଜ୍ କାଏଁ କି ଆଜ୍ ଆମର୍ ସେକେଣ୍ଡ ଏକ୍ଜାମ୍ ଅଛେ, ବେଲେ ମତେ କଲେଜ ଯିକେ ପଡ଼ବା, ବୁଝିଲୁ? ଯିବୁ ବା? ଯିବୁ ମୋର୍ ସାଙ୍ଗେ? ହେଁ? ଯିବୁ ହେଲୁ? ଯିବୁ? ହଉ ଚલો, ମୁଇଁ ଏଖେନ୍ ଯିସି, ଖାନା ପିନା କରସି, ଫିର୍ କଲେଜ ବାହାରିବି, ମୋର୍ ତ ଟାଇମ୍ ହେଇଗଲାନ। ବେଲେ ଚલો, ମୁଇଁ କଲେଜ ବାହାରି ସାରିଲା ପରେ ଫିର୍ କଣ୍ଟିନ୍ୟୁ କରବି। ମସ୍ତ ଖାନା ପିନା କରିକିନା ଏଖେନ୍ ମୁଇଁ କଲେଜ ଯିବାର୍ ଲାଗି ବାହାରି ଗଲିନ। ଏଖେନ୍ ଦେଖ, ଟାଇମ୍ ହେଇଗଲାନ 8 ବାଜିକିନା 15 ମିନିଟ୍। ଆମେ ତ ଯେନ୍ ବସ୍ ଥି ସେଦିନ ଯାଇଥିଲୁ, ହେ ବସ୍ ଥି ଆଜ୍ ବି ଯିମୁ। ବେଲେ 8:30 କେ ତ ବସ୍ଟା ଅଛେ। ବେଲେ ଚલો, ମୁଇଁ ଏଖେନ୍ ଜଲ୍ଦି ବସ୍ ଷ୍ଟାଣ୍ଡ କେ ପଲାସି, ଆଉ ଜଲ୍ଦି ବସ୍ କେ ଧରସି, ନାହେଲେ ଭାଇ ବସ୍ ଛାଡ଼ଲା ହେଲେ ମହା ମୁସ୍କିଲ୍। ମୁଇଁ ଏଖେନ୍ ଆମର୍ ଭୋଜପୁର ବସ୍ ଷ୍ଟାଣ୍ଡ କେ ପହଞ୍ଚି ଗଲି, ଲେକିନ୍ ଦେଖ, ଏଖେନ୍ ତ ବସ୍ ନାଇଁ ଆସେ। ଭାଇ ସାହେବ, ଏତ୍କି ବାଇକ୍ ଥି ଆଇଲି ଯେ ଏତ୍କି ଥଣ୍ଡା ଲାଗୁଛେ ଯେ ଏଖେନ୍ ମୁଇଁ ଜଷ୍ଟ ଖରା ନେ ଟିକେ ଠିଆ ହେଇଛେଁ, ଯାହା ହଉ ଏଖେନ୍ ଟିକେ ଭଲ୍ ଲାଗୁଛେ। ବସ୍ ଏଖେନ୍ ପଲେଇ ଆସଲା, ଶ୍ରୀରାମ, ଜୟ ଶ୍ରୀରାମ। ଭାଇ ସାହେବ, ଆଜ୍ ଖାଲି ଅଛେ କି ଭିଡ଼ ଅଛେ ଯେ କିଏ ଜାନିଛେ। ଯେମନ୍ କି ଆମେ ଏଖେନ୍ ପହଞ୍ଚି ଗଲୁ। ଆଜ୍ ତ ଆମର୍, ସେଦିନ ତ ଆମର୍ ଥିଲା ଘଣ୍ଟାର ଏକ୍ଜାମ୍ ଥିଲା, ଲେକିନ୍ ଆଜ୍ ଅଛେ ଆମର୍ 3 ଘଣ୍ଟାର ଏକ୍ଜାମ୍। ଭାଇ ସାହେବ, 3 ଘଣ୍ଟା ଏଖେନ୍ ପୁରା 10:30 ନୁ ବଜେ 1:30 ବଜେ ତକ୍ ଆଜ୍ ପୁରା ବସିକେ ପଡ଼ବା, 10:30 ନୁ ପୁରା 1:30 ବଜେ ତକ୍ ବସିକେ ପଡ଼ବା ରେ ଭାଇ। କଲେଜ କେ ତ ମୁଇଁ ପହଞ୍ଚି ଗଲି। ଆଜ୍ ଦେଖ, କଲେଜ ଛୁଆ ଗୁଟେ ହିଁ ନିନ ଦେଖ, ସେଦି ବି ନିନ, ଇଆଡ଼େ ବି ନିନ, ଆଉ ଇ ସାଇଡ୍ ବି ନିନ। ଆଉ ଇନେ ଚାଲିଛେ କାମ୍, ଇନେ ଗୁଟେ ରୁମ୍ ଟେ ବନୁଛେ, ହେତାରେ ଏଖେନ୍ କାମ୍ କୁମି କରୁଛନ୍। ହେଲେ ଚલો, ଆମର୍ ଏଖେନ୍ ତ ଟାଇମ୍ ହେଇଗଲାନ 9:30, ଆଉ ଆମର୍ ଏକ୍ଜାମ୍ ହେବା ଆଉ ଘଣ୍ଟେ ଅଛେ, ବେଲେ 10:30 କେ ହେବା। ବେଲେ ଚલો, ମୁଇଁ କେନେ, କେନ୍ ରୁମ୍ ଲେଖା ଏକ୍ଜାମ୍ ଲେ ପଢ଼୍ସି, ସେ ରୁମ୍ ଟା ତମକେ ମନକେ ଦେଖାସି, ଚલો। ଇ ରୁମ୍ ଟା ନୁହେଁ, ଇ ରୁମ୍ ଟା ଦେଖ। ହେତ୍କି ବଡ଼ ରୁମ୍ ନୁହେଁ, ଛୋଟିଆ ରୁମ୍ ହେ। ଦେଖ, ଇ ରୁମ୍ ନେକା ମୁଇଁ ଏକ୍ଜାମ୍ ହେଲେ ପଢ଼୍ସି। ହଉ ଚલો, ଏଖେନ୍ ମୁଇଁ PDF ଟିକେ ଦେଖସି, ଟିକେ ପଢ଼ାପଢ଼ି ଟିକେ, ବହିଟା ଟିକେ, ବହି ତ ନିନ, ମୋବାଇଲ୍ ନ PDF ଟା ଅଛେ, ବେଲେ PDF ଟିକେ ଦେଖିଦେସି, ତାପରେ ଏକ୍ଜାମ୍ ସରିଲେ ଫିର୍ ଭ୍ଲଗ୍ କେ କଣ୍ଟିନ୍ୟୁ କରବି। ଏଖେନ୍ ଟିକେ ଦେଖିଦେସି, ଟାଇମ୍ ନୁହେଁ ବେଲେ। ଆମେ ଏଖେନ୍ ଏକ୍ଜାମ୍ ସାରିକିନା ଆମେ ବସ୍ ଷ୍ଟାଣ୍ଡ ପଲେଇ ଆସିଲୁ, ଲେକିନ୍ ତ ବସ୍ ନୁହେଁ ଆସେ। ଇଟା କାଁ ଗାଡ଼ି ଯାଉଛେ? ଏ ସବେ ଚલો, ଟ୍ରକ୍ ଥି ଲୋଡ୍, ଚલો। ଏ ଅଟକା ଅଟକା ଯିମୁ ଆମେ। ଚલો ଚલો, ଗୁଟେ ଗୁଟେ ପୁରା ଖାଲି ଅଛେ ବୋ। ର ଦେଖୁ ହେଁ, ର ଯାଉ ଦେଖୁ। ପଛ୍ ଆଡ଼େ ଦେଖୁ ହେଁ। ହଁ, ଦେଖଲୁ, ଖାଲି ଅଛେ, ଦେଖ, ପୁରା ଖାଲି ଅଛେ। ଟ୍ରକ୍ ଥି ସବୁ ଲୋଡ୍ ହେଇଥିଲେ ହେଇତା ବୋ। ହଉ ଦେଖ, ବସ୍ ତ ନୁହେଁ ଆସେ, ବସ୍ ରେ ଯିମା। ଆମର ଥି ଯିବା ଲେକିନ୍ ବସ୍ ପଲେଇ ଆଇଲା। ଦେଖ ଭାଇ ସାହେବ, ଏତେ ଏତେ ଚଢ଼ବେ ବେଲେ କେତେ ଭିଡ଼ ହେବା ଯେ ଦେଖ। ଦେଖ ତମେ, ଲଙ୍ଗ ରାସ୍ତା ବସି ଭାଇ ସାହେବ। ମୁଇଁ ତ ଘରକେ ଆସିକିନା ସାର୍ଟ ପ୍ୟାଣ୍ଟ ଚେଞ୍ଜ କରି ସାରିଲିନ। ଆଜ୍ ତ ମୁଇଁ ଜମନ୍ କିରା ନାହିଁ, କିଛି ଖାଇନି ବୋଲେ ମତେ ଏତ୍କି ଜୋର ଭୋକ୍ ଲାଗୁଛେ ନା କହନି। ଘରେ ତ ଖାବାର୍ ଲାଗି ଏଖେନ୍ କିଛି ନାଇଁ, ଡାଇରେକ୍ଟ ଏଖେନ୍ ବେଲବୁଡ଼ା ଯାଇକିନା। ବେଲେ ଭାବୁଛେଁ ଯେ ଆଜ୍ କାଣା ଗୁଟେ ଖାଇଯିବି, କେନ୍ତି ବାହାର୍ ଟିକେ ଖାଇଗଲେ ହେତା ବୋଲି ଭାବୁଛେଁ। ଭାଇ ସାହେବ, ବେଲେ କାଣା ଖାଇଗଲେ ହେତା? ଚલો, ଆଜ୍ ମଞ୍ଚୁରିଆନ୍ ଖାଇ ଆସ୍ମା ଭାଇ ସାହେବ, ଆଜ୍ ମଞ୍ଚୁରିଆନ୍ ଖାଇକେ ମନ୍ ଲାଗୁଛେ। ଚલો, ଆଜ୍ ମଞ୍ଚୁରିଆନ୍ ଖାଇ ଆସ୍ମା। ଦୁକାନ କେ ମୁଇଁ ପହଞ୍ଚି ଗଲି। ଇନେ କାଁ ମିଲବା? ଚାଉମିନ ଆଉ ମଞ୍ଚୁରିଆନ୍। ଚલો, ତୁମେ ଅର୍ଡର ଦେମା ଯୋ। କେତେ କି ଅଣ୍ଡା ବାଲା? 30। ଅଣ୍ଡା ବାଲା 30। ହଁ, ବନେଇ ଦିଅ ଗୁଟେ। ମଞ୍ଚୁରିଆନ୍ ହେଇଗଲା ପୁରା ରେଡି। ଦେଖ, 30 ଟଙ୍କା ଥି ଦେଖ ପୁରା କେତେ ଦେଇଛନ୍ ଯେ ଭାଇ ସାହେବ। ଅଲଗା ନା ଯେତେ କିନି ଦିଅ, ପୁରା ଖାଇଲେ ପୁରା ପେଟ୍ ଭରି ଯାବ ପୁରା। ହଉ ଚલો, ଖାଇମା ଏଖେନ୍ ଆଉ। ମସ୍ତ ମଞ୍ଚୁରିଆନ୍ ଖାଇ ସାରିଲି ଭାଇ ସାହେବ, 30 ଟଙ୍କା ଥି ପୁରା ଫୁଲ୍ ପ୍ଲେଟ୍ ଦେଲେ, ପୁରା ଏତ୍କି ମସ୍ତ ଲାଗଲା ନା କହନି, ପୁରା ପେଟ୍ ମତଲବ ଭରିଗଲା ପୁରା। ଏଖେନ୍ ଦେଖ ବେଲ୍ ବୁଡ଼ି ହେଇ ଆସଲାନ, ଏଖେନ୍ ଥଣ୍ଡା ବି ଲାଗଲାନ। ଚલો ଏଖେନ୍ ଘର୍ ପଲାମା। ଘରକେ ମୁଇଁ ପହଞ୍ଚି ଗଲି। ହଉ ଚલો, ଇ ଭ୍ଲଗ୍ କେ ମୁଇଁ ଇନେ ବନ୍ଦ କରୁଛେଁ, କାଏଁ କି ମତେ ଫିର୍ ଭିଡ଼ିଓ ଏଡିଟ୍ କରବାର ଅଛେ, ଫିର୍ ମୁଇଁ ଛାଡ଼ବାର ଅଛେ ନା, ହେଥିଲାଗି। ହଉ ଠିକ୍ ଅଛେ, ଆଜିର ଭ୍ଲଗ୍ ଯଦି ଭଲ ଲାଗଲା ତାହେଲେ କର, ସେୟାର କର, କମେଣ୍ଟ କର, ଆଉ ଚ୍ୟାନେଲ୍ ଯଦି ନୂଆ ଆସିଲେ ସବସ୍କ୍ରାଇବ୍ କରିଦିଅ। ହଉ ଠିକ୍ ଅଛେ, ବାଏ।